ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ମୁଇଁ ଇଟା ସକାଲୁ ଉଠଲି କି ଗାଧା ଗୁଧି କରିଦେଇ କରି, ଗାଧି ଗୁଧା ଦେଇ କରି, ତାରପରେ ପୂଜା ଟିକେ କରିଦେଲି। ଆଉ ଇଟା ଆମେ ଯାଇଛୁଁ ହସ୍ପିଟାଲ, ଆମେ ଜଗିଛୁଁ ଡକ୍ଟରକେ, ଡକ୍ଟର ନାଇଁ ଆସବାର୍ ତା। ଡକ୍ଟର ମ୍ୟାକ୍ସିମମ୍ କେତେବେଲେ ଆସଲେ କି 1.5 ଘଣ୍ଟା ପରେ ଆସଲେ। ଆମେ ପଲେଇ ଆସ୍ମୁ ନା ବୋଲୁଥିଲୁ, ଫିର୍ ଡକ୍ଟର ଆସବେ ବୋଲି କରି ଲୋକମାନେ କହେଲାକେ ରହିଗଲୁ। ତ ଦେଖନ୍ ଫ୍ରେଣ୍ଡ, ମୋର୍ ଆଜି ବ୍ଲଡ଼ ନେଇଛନ୍ ଟେଷ୍ଟ କରବାର୍ ଲାଗି। କି ଜାନେ କାଣା ବାହାରବା ଯେ ନାଇଁ ଜାନେ। ଆଙ୍ଗୁଠିରୁ ବି ନେଇଛନ୍, ତାରପରେ ଭେନ୍ରୁ ବି ନେଇଛନ୍। ଆଜି ଯେତେ ବ୍ଲଡ଼ ଯାଇଛେ ଯେ ନେଇ କୁହନ। ହସ୍ପିଟାଲ ଯାଇକରି ଆମର୍ ଇ ଚାଲିଛେ ପାଲା। ଆଉ ଇମାନେ କହୁଛନ୍ କି ହସ୍ପିଟାଲ ଆସିଛ କି ଭିଡ଼ିଓ କରି ଆସିଛ ବୋଲି କରି ଟିକେ ରାଗ ହଉଥିଲେ, ହେଥିଲାଗି ହସି ଦେଇକରି ଟିକେ ଭିଡ଼ିଓ କରିଦେଲି। ତ ଦେଖନ୍, ତାରପରେ ହେନୁ ଆସଲି ଆଉ ଦଲିଆ ଟିକେ ବନେଇ ଦଉଛେ, ଏମାନେ ଖାଇବେ। କାଏଁ ଯେ ନା ମୁଇଁ ଖାଇକରି ଯାଇଥିଲି ନ, ବ୍ଲଡ଼ ଟେଷ୍ଟ କରି ଲାଗ୍ବା ବୋଲି କରି ଖାଇକରି ହିଁ ଯାଇଥିଲି। ଦୁଇଟା ରୁଟି ଥିଲା, ବାସି ରୁଟି, ସେଟା ଖାଇଦେଲି ଆଉ ଯାଇଥିଲି ଚା ସଙ୍ଗେ। ତାରପରେ ଦେଖନ୍, ତେଲ୍ ପକେଇଦେଲି, କଡ଼େଇ ବସେଇଦେଲି, ଲଞ୍ଚ ଲାଗି ପ୍ରିପାରେସନ୍ କରୁଛେଁ। ଲଞ୍ଚରେ କାଣା ବନାବି ହେଟା ଭାବିକିରି ମାନେ ଆଉ ଟାଇମ୍ ତ ନାଇଁ ଥାଇନ। ହସ୍ପିଟାଲନୁ ଆସୁ ଆସୁ ହିଁ 12:30 ହେଇଥିଲା ନ, 12:30 ନାଇଁ, 12 ବାଜିଥିଲା ନ। ଆଉ ତାରପରେ ଖାନା ବନାବାର ଟାଇମ୍ଟା ମାନେ ପୁରା ଦୌଡ଼ୁଥିଲା ନ, ହେଥିଲାଗି ଦେଖନ୍ ଗରମ ମସଲା ପକେଇଲି, ପିଆଜ ପକେଇଦେଲି। ପିଆଜ ଭାଜି ହେଇଗଲା ପରେ, ଟିକେ ଜଷ୍ଟ ଭାଜି ହେଇଗଲା ପରେ ଅଦା ଲସୁନର ମାନେ ଟିକେ ଦରଦରା ପିସି ଦେଇଛେଁ, ହେଟାକେ ପକେଇଦେଲି। ଆଉ ଇ ଦୁଇ ଜଣକେ ପଠେଇଦେଲି ଦୁକାନ, କାଏଁ ଯେ ନା ଟିକେ ଦହି ନେଇକରି ଆସବେ, ଦହି ବିନା କିଛି ନାଇଁ ହୁଏ ହେଥିଲାଗି। ଆଉ ଥଣ୍ଡା ମାସେ ଆମେ ଦହି ଖାଉଛୁଁ, ଯେ ବି ହସ୍ବା, ନାଇଁ ହସନ୍ କିଏ ମଧ୍ୟ, ମୁଇଁ ବି ଜାନିଛେଁ ହେଟା। ଦହି ତ ସମସ୍ତେ ଖାଇପାରବେ, ସବୁବେଲେ ଖାଇପାରବେ। ନମସ୍କାର, ମୁଇଁ ନିରୁପମା, ସ୍ୱାଗତ କରୁଛେ ଆପଣମାନକେ ମୋର୍ ଚ୍ୟାନେଲ୍କେ, ଆପଣମାନଙ୍କର ଚ୍ୟାନେଲ୍କେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଥଣ୍ଡା ଖୁବ୍ ହଉଛେ ବାହାରେ, ମସ୍ତ ଗରମ ହଉଛେ, ମାନେ ଖରା ଦଉଛେ। ଇ ଦୁଇ ଜଣ ଗଲେ ଦୁକାନ, ଦୁକାନକେ ଟିକେ ପଠେଇଛେଁ। ଆଉ ଚାଲୁନ୍ ଯିବା ମୋର୍ ଅଫିସ୍କେ। ତ ଦେଖନ୍, ପିଆଜ, ଅଦା, ଲସୁନ ସବୁ ଫ୍ରାଏ ହେଇଗଲାନ, ଇଆଡ଼େ ଭାତ ବସେଇ ଦେଇଛେଁ। ଆଉ ଠିକ୍ ଅଛେ ଫ୍ରେଣ୍ଡ, ମୁଇଁ କରସିଁ, ଆପଣମାନେ ଲାଗି ରହୁନ୍। କାଏଁ ଯେ ନା ଭୋକ୍ ପ୍ରବଳ ହେଲାନା, ଭୁକ୍ ପ୍ରବଳ ହେଲାନା, ଆଉ ଲେଟ୍ ବି ହଉଛେ। ଯିମା ମୋର୍ କିଚେନ୍ ରୁମ୍କେ। କିଚେନ୍ ରୁମ୍ରେ କାଣା ଚାଲିଛେ ଦେଖନ୍, ଅଦା ଲସୁନ ପେଷ୍ଟଟା ସବୁ ଭାଜି ଭୁଜା ହେଇ ସାରିଲା ପରେ ଗାଜର ଆଉ ବିନ୍ସ ପକେଇଦେଲି। ଆଉ ଡକ୍ଟର ଆଜି କାଣା କହିବେ, ଆଉ ଡକ୍ଟର କହିଲେ ଠିକ୍ ସେ ଖାନା ପିନା କର, ଆଉ ଖାନା ପିନା ଠିକ୍ ସେ ନାଇଁ କରବାର୍, ହେଥିର୍ ଲାଗି ଏନ୍ତା ହଉଛେ ବୋଲିକରି। ତାରପରେ ଦେଖନ୍, କଞ୍ଚା ମିର୍ଚା ଦିଟା କାଟିକରି ପକେଇଦେଲେ, ନୁନ୍ ଦେଇ ଦେଇଛେଁ, ଜଲ୍ଦି ଟିକେ ସିଝିଯିବା ହେଥିର୍ ଲାଗି। ଆଉ ଡକ୍ଟର ବି ତ ହେନ୍ତା କହିଛନ୍। ତାରପରେ ରିପୋର୍ଟଟା ଆସ୍ବା, ସନ୍ଧ୍ୟା ଆଡ଼େ ଆସ୍ବା ବୋଲିକରି କୁହାହେଇଛେ। ଫିର୍ କାଲ୍କେ ଯାଇ ଲାଗ୍ବା, କାଲ୍କେ ଗଲେ ଯାଇକରି ମାନେ ରିପୋର୍ଟ ଦେଖେଇକରି ମେଡ଼ିସିନ୍ ନେଇକରି ଆସ୍ବା ଲାଗି ପଡ଼ବା। କାଣା ବାହାରୁଛେ ଯେ କିଜାନେ, ଭଗବାନ ଜାଣେ। ଯେନ୍ ଯେନ୍ଟା ଡରୁଛୁଁ, ହେଟା କିଛି ନାଇଁ ହୋ ଭଗବାନ, ହେତ୍କି ଆଏ, ଆଉ କିଛି ନାଇଁ। ତାରପରେ ମତେ ଜୋରସୋର ଭୋକ୍ ଲାଗୁଥିଲା, ମୁଇଁ କନ୍ଦା ଟିକେ ସିଝେଇ ଦେଇଛେ କୁକର୍ ନେ, ଯେନ୍ଟା କି ଚାରିଟା ସିଟି ମାରିଦେଲା ମୋର୍, ମାନେ କନ୍ଦାର୍ ପୁରା ତାର୍ ଇଜ୍ଜତ ମହତ୍ ସବୁ ପଲେଇ ଯାଇଛେ ପାଣି ନେ। ଆଉ କାଣା ଖାଇବି, ଏଇଟା ଦେଖନ୍, ପୁରା ଗିଲଗିଲା ହେଇକରି ସିଝିଗଲା, ତାର୍ ସାର୍ଟ ସୁଟା ସବୁ ଖୁଲି ହେଇଯାଇଛେ। ଦେଖନ୍, ପୁରା ସିଝି ସୁଝା ଯାଇକିନା ଗୁଲଗୁଲା ହେଇଯାଇଛେ ପୁରା। ଦାଁତ ନାଇଁ ଥିଲା ଲୋକ୍ ଆରାମସେ ଖାଇଦେବା। ତ ବହୁତ ଭୋକ୍ ଲାଗୁଥିଲା ଫ୍ରେଣ୍ଡ, ତ ମୁଇଁ ଦେଖନ୍ କନ୍ଦା ଟିକେ ସିଝେଇ ଦେଇଛେଁ। ହାୱା ବି ବାହାରୁଛେ, ଗରମ ଅଛେ। ଏବେ ଜଷ୍ଟ ବାହାର କଲି, କୁକର୍ରେ ସିଝେଇ ଦେଲି, ଆଉ ଡେକ୍ଚି ପତ୍ରରେ ନାଇଁ କରିନା, ବହୁତ ଭୋକ୍ ଲାଗୁଛେ। ଆଉ ଗୋଟେ କାମରେ ଯାଇଥିଲୁ, ଆସ୍ଲୁ, ଫିର୍ ସବୁ କଭର୍ କରତେ କରତେ ହେଇଗଲା, କିଛି ବି ଟିଫିନ୍ ଫିଫିନ୍ ନାଇଁ ବନେଇନା। ଇମାନଙ୍କର୍ ଲାଗି ଟିକେ ଦଲିଆ ବନେଇ ଦେଇଥିଲି, ହେତ୍କି ନ। ମତେ ବହୁତ ଭୋକ୍ ଲାଗୁଛେ। ଆଉ ଇ କନ୍ଦାଟା ବହୁତ ସିଝି ବି ଯାଇଛେ, ଦେଖନ୍ କେତେ ଗରମ ଅଛେ। ହଜବେଣ୍ଡ ତ ନାଇଁ ଖାଅନ୍, ବାକି ମୁଁ ଖାଇବି, ବିନି ଖାଇବା। ଠିକ୍ ଅଛି। ତାରପରେ ସେ କନ୍ଦାକେ ନେଲି, ଫେନ୍ ତଳେ ରଖିଦେଲି, କାଏଁ ଯେ ନା ବେଶୀ ଗରମ ଥିଲା, ଭାପ୍ ଉଠୁଥିଲା। ଗରମ ଗରମ କିଏ ଖାଇବା? ଯେତେ ଭୋକ୍ ଲାଗଲେ ହେଲେ ହେତେ ଗରମଟା ବି ହେଲେ ଖାଇବି କି ବୋଲି କରି ଟିକେ ଛାଡ଼ି ଦେଇଛେଁ। ଆଉ ଇଆଡ଼େ ମୋର୍ ମସଲା ମୁସଲି ହେଇଯାଇଥିଲା ନ, ମସଲା ମାନେ ଯେନ୍ଟା କି ଗାଜର ଆଉ ବିନ୍ସ ପକେଇକରି ଯେନ୍ଟା ଭାଜି ଦେଇଥିଲେ ନୁନ୍ ନୁନା ହେଇକରି, ସେଟା ସିଝି ଯାଇଥିଲା ନ। ଆଉ ଟିକେ ମସଲା ପକେଇଦେମା, ଟମାଟର ପ୍ୟୁରି ପକେଇ ଦଉଛେଁ ମୁଇଁ। ଟମାଟର କାଟିକରି ନାଇଁ ପକାବାର୍, ଗୁଟା ଟମାଟର କାଟିକରି ପକେଇଦେଲେ ସେ ସିଝବାର୍ ଲାଗି ଫିର୍ ଟାଇମ୍ ନେବା। ଆର୍ ସେ ଚୋପା ମାନେ ହେନ୍ତା ଥିସି ନା, ଟାଣ୍ ଟାଣ୍ ହେଇକରି, ଇଆଡ଼ର ଟମାଟର ହେନ୍ତା ଏ। ଆଉ ଏବେ ତ ଟମାଟର ହେନ୍ତି ବି ଠିକ୍ ସେ ମାନେ ସରକାରୀ ଟମାଟର ଏ ତ ହେତ୍କି ବି ଜଲ୍ଦି ନି ବିଲେ, ହେଥିଲାଗି ମୁଇଁ ଟମାଟର ପ୍ୟୁରି ଡାଇରେକ୍ଟ ପକେଇଦେଲି। ବାକି ହଳଦୀ ଗୁଣ୍ଡ, ନୁନ୍ ତ ପକେଇ ଦେଇଛେଁ ନା, ହଳଦୀ ଗୁଣ୍ଡ, ଧନିଆ ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ପକେଇଦେଲି। ତାରପରେ ପୁଦିନା ପତର୍ ଆଉ ଧନିଆ ପତର୍ ଟିକେ କାଟିକି ରଖିଥିଲି ସାଇଡ଼୍ରେ, ହେଟା ଟିକେ ପକେଇଦେଲି। ଆଉ କାଣା ବନଉଛେ ଆପଣମାନେ ତ ପୁରା ଗେସ୍ କରି ସାରିଥିବେ। ତ ଆସନ୍ ଆମର୍ ଘରକେ, ସଣ୍ଡେ ସ୍ପେଶାଲରେ ଖାଇବେ ଭେଜ୍ ପୁଲାଉ ଆଉ କାଣା, ଦହି ସାଲାଡ଼। ତ ଦେଖନ୍, ଇମାନକେ ବିରିୟାନୀ ମସଲା ଗୁଟେ ଆନିଦେବ କହେଲା କି ଚିକେନ୍ ବିରିୟାନୀ ମସଲା ନେଇକରି ଆଇଛନ୍, କାଣା କରବ ଆରି। ତ ତ ସଣ୍ଡେରେ ଆଉ କିଛି ଅସୁବିଧା ନାଇଁ, ମାନେ ନନଭେଜ୍ ତ ନାଇଁ ଖାଇବାର୍, ବାକି ଭେଜ୍‌ରେ ବି ହେଇ ସବୁ ଚାଲିଛେ। ମସଲା ମୁସଲି ପକେଇଦେଲି, ତାରପରେ ଭାତ୍ ଭୁତା ଗାଇଲିଦେଲି, ଆଉ ଭାତ୍ ଗରମ ଗରମ ହିଁ ମିକ୍ସ କରିଦେଇଛେଁ, ଯେନ୍ଟା କି ଆଉ ମାନେ ଟିକେ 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 ସିଝିଥିବା କି ନାଇଁ ଭାତ୍, ଟିକେ ଟିକେ ଜଷ୍ଟ ଲାଷ୍ଟ ବାକି ଥିବା ନା, ହେତ୍କି ବେଲକେ ହେନ ଗରମ ଗରମ ଘାଣ୍ଟି ଘୁଣ୍ଟା ଦେଲେ ତାର୍ ସେ ଗରମ ଭାପରେ ଭଲ୍ କରି ସିଝିଯିବା ଭାତ୍‌ଟା, ହେଥିର୍ ଲାଗି ତାପରେ ମିକ୍ସ କରିଦେଲି। ମୁଇଁ ତ ଏନ୍ତା ବନାଲି, ଆପଣମାନେ କେନ୍ତା ବନାସନ୍ ଯେ ମୁଇଁ ନାଇଁ ଜାନେ। ତ ଦେଖୁନ୍ ଫ୍ରେଣ୍ଡ, ଭେଜ୍ ବିରିୟାନୀ କି ଭେଜ୍ ପୁଲାଉ ଏଇଟା ସବୁ ରେଡ଼ି ହେଇଗଲା। ଆଉ ଦହି ସାଲାଡ଼ ଟିକେ ସାଇଡ଼୍‌ରେ କରିକି ରଖିଦେଇଛେଁ। ତାରପରେ ପିଆଜ ଆଉ କାଣା ସେଟା ଲେମ୍ବୁ କାଟିକି ରଖିଦେଇଛେଁ। ଆମର୍ ସଣ୍ଡେ ସ୍ପେଶାଲ୍ ଏନ୍ତା ହେଲା। ତ ଆସନ୍ କିଏ କିଏ ଖାଇବେ ଆମର୍ ସାଙ୍ଗରେ। ଆଉ ଦେଖାଯାଉ କାଣା ହଉଛେ ରିପୋର୍ଟ, ଆଜି ସନ୍ଧ୍ୟାବେଲେ ଆସିଲେ ସେ ଜଣା ପଡ଼ବା, ଡକ୍ଟର ଦେଖେଇ ସାରିଲେ ସେ ଜଣା ପଡ଼ବା। ରହିଲି ଫ୍ରେଣ୍ଡ, ବାଏ। ବ୍ଲଡ଼। ଫ୍ରେଣ୍ଡ, ଖାନା ପିନା ସରଲା ଆଉ ବିନି ମୁଇଁ ବାହାରେ ବସିକରି ଭଏସ୍ ଓଭର୍ କରୁଥିଲି। ତ ତାପରେ ଦେଖନ୍, ମୁଇଁ ଏଇଟା କପଡ଼ା ଲତା ସବୁକେ ଦେଖେଇ ଦଉଛେଁ। ଇଆଡ଼େ ଚାରିଆଡ଼େ ନା ଶୁଖେଇ ଦେଇଛୁଁ ଧୋଇ ଧୁଆ କରି କରି। ତ ବାହାରେ ହେନ୍ତା ଟିକେ ସାଉଣ୍ଡ ଆସଲା, ତ ହେଥିର୍ ଲାଗି ମୁଇଁ ଏଇଟା ମ୍ୟୁଟ୍ କରିଦେଇକରି ଭଏସ୍ ଓଭର୍ କରିଦେଲି ଫିର୍ ସେ। ଆଉ କଥା ହେଇଥିଲି ନ, ବାକି କ୍ଲିୟର୍ ନାଇଁ ଆସି, ଆଉ ଟିକେ ସାଉଣ୍ଡ ହେଲା ବାହାରଟା, ହେଥିର୍ ଲାଗି ମୁଇଁ ଏଇଟା ଭଏସ୍ ଓଭର୍ ଦେଇ ଦେଇଛେଁ। ତ ସବୁ କପଡ଼ା ଲତା କାଢ଼ି କରି ଚୋଥେଇକି ରଖବାର୍ ଲାଗି ପଡ଼ବା। କବାର୍ ନାଇଁ ସରବାର୍ ନା ହୋ, ଯେତେ ବେଲେ ବି। ଆର୍ ଏବେ ଟିକେ ଗୁଟଗୁଟ କଲାପଡ଼ା ହଉଛେ। ତ ରହିଲି, ବାଏ। ଟିକେ ମାନେ ଖରାରେ ଶୁଖିଥିବା କପଡ଼ା ତୁରନ୍ତ ତୁରନ୍ତ କାଢ଼ିକରି ରଖିଦେଲେ ଭଲ୍ ଲାଗ୍ସି। ଆଉ ଥଣ୍ଡା ପଡ଼ିଗଲେ ଭଲ୍ ନାଇଁ ଲାଗେ ନା, ଥଣ୍ଡା ମାସର କପଡ଼ା ଶୁଖେଇ କରି ସାଙ୍ଗେ ଖରା ରହୁ ରହୁ ହିଁ କାଢ଼ି କରି ରଖିଲେ ଭଲ୍ ଲାଗ୍ସି। ଦେଖନ୍, କାଢ଼ି କୁଡ଼ା ଦେମି, କାଁ ଟିକେ ଗୁପୁଟ କଲା ପରା ହଉଛେ, କେତେବେଲେ ଟିକେ ଖରା ଉଗୁଡ଼ଉଛେ। ତ ରହିଲି ଫ୍ରେଣ୍ଡ, ବାଏ, ବାଏ ବାଏ।